ସମସ୍ତଙ୍କୁ ମୋର ଜୟ ଜଗନ୍ନାଥ। ଆଉ ଗୋଟେ ନୂଆ ଭିଡିଓରେ ମୋର ସମସ୍ତଙ୍କୁ ସ୍ୱାଗତ। ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ମୁଇଁ ବି ବହୁତ ଭଲରେ ଅଛେଁ। ତ ଏଇଟା ହଉଛେ ଦିନ, କାଲି ଗୁରୁବାର ଥିଲା। ତ ଗୁରୁବାର ଦିନର ଏଇଟା ସନ୍ଧ୍ୟା ଟାଇମର ଭିଡିଓ। ଆଉ ମୁଇଁ ମୁସ୍କାନକେ ତାର ସ୍କୁଲରୁ ଆନିକିନା ଆସଲି। ଆଉ ଘରକେ ଆସଲା ପରେ ନିକେ ମୁଇଁ ଚେଞ୍ଜ ଚାଞ୍ଜ ନାଇଁ କରବାର୍ ତା। ଆଉ ବାହାରକେ ଟିକେ ବାହାରଲେ ତ ଶାଢ଼ୀ ସୁଢ଼ା ଟିକେ ପିନ୍ଧିକିନା ଯିବାର୍ ଲାଗି ପଡ଼୍ସି। ତ ମୁଇଁ ଆସିକିନା ଶାଢ଼ୀ ସୁଢ଼ା କିଛି ଚେଞ୍ଜ ନାଇଁ କରବାର୍। ପ୍ରାୟତଃ ମତେ ବହୁତ କମ୍ ଶାଢ଼ୀରେ ଏକା ଦେଖୁଥିବେ। ଘରେ ଥିଲା ବେଲେ ମୁଇଁ ଆଉ ନାଇଁ ପିନ୍ଧି ପାରେ ଶାଢ଼ୀ ସୁଢ଼ା। ତ ମୁଇଁ ଶାଢ଼ୀ ଚେଞ୍ଜ ଚାଞ୍ଜ ନାଇଁ କରିକିନା ଏଇଟା ଘର ପାଖରୁ ଜଣେ ମୋର୍ ନାନା ଜଣେ ଏଇଟା ସନ୍ଧ୍ୟା ବେଲେ ଗୁରସ୍ ଆନିଦେସନ୍, ତ ମୁଇଁ ଗୁରସ୍କେ ଫାଷ୍ଟ ନିକେ ଛାନିକିନା ବସେଇଦେଲି। ଆଉ ଗୁରସ୍ ଟିକେ ସିମ୍ରେ ରଖିଦେଇଛେଁ, ସିଝୁଥିବା ସେ। ଆଉ ମୁସ୍କାନକେ ଡ୍ରେସ୍ ଚେଞ୍ଜ କରବାର୍ ଲାଗି କହିଦେଇଛେଁ, ସେ ଡ୍ରେସ୍ ଚେଞ୍ଜ କରୁଛେ, ତାର ୟୁନିଫର୍ମ ଚେଞ୍ଜ କରୁଛେ। ଆଉ ତାପରେ ମୁଇଁ ତାକେ ଖାଇବାର୍ ଲାଗି ଦେଇଦେବି ଟିକେ ପଖାଲ। ଆଉ ସେ ସକାଲେ, କାଣା ନୁ, ଦୁଇପହରେ ତ ଯେନ୍ଟା ଭାତ ଟିକେ ଖାଇଥିସି, ଘରକେ ଆସଲା ପରେ ବି ଟିକେ ଭୋକ୍ ଲାଗ୍ସି, ତ ମୁଇଁ ତାର୍ ଲାଗି ରଖିଦେଇଥିଲି ପଖାଲ ଟିକେ। ଆଉ ତାର୍ ସାଙ୍ଗେ ନିକେ ଶାଗ୍ ତୁନ୍ ଟିକେ ମୁଇଁ କାଢ଼ି ଦଉଛେଁ। ସେ ବସିକିନା ଖାଇସାରଲେ ତାର୍ ଟିଉସନ୍ ପଢ଼ି ଯିବା ସେ। ତାପରେ ଟିଉସନ୍ ପଢ଼ି ଯାଇ ସାରଲା ପରେ ଆସଲେ ଯାହା ତାର୍ ସେ ସାଇକେଲ ସୁକେଲା ଟିକେ ଚଲାବା, ବୁଲାବୁଲି ଟିକେ କରସି ତାର୍ ସାଙ୍ଗମାନଙ୍କର ସାଙ୍ଗେ। ଆଉ ଫେର୍ ରାତିରେ ବସିକିନା ତାର୍ ହୋମୱାର୍କ ଷ୍ଟାର୍ଟ କରବା ସେ। ତ ଏନ୍ତା କରିକିନା ମୁଇଁ ତାର୍ ରୁଟିନ୍ ଦେଖ, ଦିନ ସାରା ତାକେ ଟାଇମ୍ ଏକା ନାଇଁ ମିଲେ। ସେ ସକାଲ ଟାଇମରେ ବି ଉଠିକିନା ଟିଉସନ୍ ପଢ଼ି ଯାସି। ଆଉ ଫେର୍ ଆସଲେ ସନ୍ଧ୍ୟା ବେଲେ ବି ଟିଉସନ୍ ଟିକେ ଯାସି। ଆସଲେ ଫେର୍ ରାତିରେ ନିକେ ତାର୍ ଯେନ୍ଟା ହୋମୱାର୍କ ଥିବା, ହୋମୱାର୍କ ଟିକେ କରିଦେବା। ଏବେ ତ ଅଗଷ୍ଟ 15ର ଲାଗି ଗୀତ ପ୍ରିପାରେସନ୍ ସବୁ କରୁଛନ୍, ଆଉ ଗୀତ ଏକା ବହୁତ କିନା, ଆଉ କାଣା କାଣା ସବୁ ସ୍କୁଲରେ ବି ବତଉଛନ୍ ସେମାନକେ। ସେମାନେ ସବୁ ଜିନିଷ୍ କରୁଛନ୍, ପେରେଡ୍ ଫେରେଡ୍ ସବୁ କରୁଛନ୍। ଆଉ ସ୍କୁଲରେ 2 ଦିନ ହେଲା ଏତେ କ୍ଲାସ୍ ନାଇଁ ହେବାର୍ ମା, ବହୁତ ଜିନିଷ୍ ସବୁ ଶିଖଉଛନ୍ ବୋଲି କହୁଥିଲା ସେ। ତ ସେ କାଲି ଗୀତ ବି ଗାଇଥିଲା, ଗୀତ ଭଲ୍ ହେଇଥିଲା ବୋଲିଥିଲା, ଆଉ ତାର୍ ସାଙ୍ଗମାନଙ୍କର ଗୀତ ମାନେ ବି ବହୁତ ଭଲସେ ହେଇଥିଲା ବୋଲି ସେ କହୁଛେ। ତ ମୁଇଁ ନିକେ ତାକେ କାଢ଼ିଦେଲି, ତାର୍ ପଖାଲ ଆଉ ତାର୍ ଶାଗ କାଢ଼ି ଦେଇଛେଁ, ସେ ଯାଇକିନା ଖାଏବା ସେନ। ଆଉ ତାପରେ ସେ ତାର୍ ଇଏ କରବା, ମାନେ ଟିଉସନ୍ ଯିବା ଲାଗି ରେଡି ହେବା। ତ ମୁସ୍କାନକେ ମୁଇଁ ଖାଇବା ଲାଗି ଦେଇଦେଲି, ସେ ତାର୍ ପଖାଲ ଖାଇ ବସିଛେ ସେନ ବସିକିନା। ଆଉ ମୁଇଁ ଆସଲି ମୋର୍ ଚା ଟିକେ ଗରମ କରବାର୍ ଲାଗି। ତ ସବୁଦିନ ତ ମୋର୍ ଗୁଟେ ଅଭ୍ୟାସ ହେଇଗଲା ନା, ସନ୍ଧ୍ୟା ଟାଇମରେ ଚା ଟିକେ ନାଇଁ ପିଇଲେ ନାଇଁ ଚଲେ। ଦେଖ, ଦୁଃଖେ ଥିଲେ ଚା, ସୁଖେ ଥିଲେ ବି ଚା, ଭଲ୍ ଥିଲେ ବି ଚା, ଖରାପ ଥିଲେ ବି ଚା, ମୁଡ୍ ଭଲ୍ ଥିଲେ ବି ସେ ଚା ଟିକେ, ମୁଡ୍ ଖରାପ ଥିଲେ ବି ସେ ଚା ଟିକେ। ଚାରେ ଏକା ଦିନ ଯାଉଛେ ଆର୍ ଚାରେ ଏକା ରାତି ସରୁଛେ ଦେଖ। ଆଉ ଚା ତ ମୋର୍ ଲାଗି ଗୁଟେ କାଣା ହେଇଗଲା ନା ଯେ ମୁଇଁ କି ଜାନି କେବକେ ଛାଡ଼ି ପାରବି କି ନାଇଁ ପାରେ ଯେ କି ଜାନି କଥା ଏ, ବାକି ନିକେ ଚା ଏକା ଛାଡ଼ି ନାଇଁ ପାରବା। ତ ଚା ବସେଇଛେଁ। ଆଉ ଚା ପିଇକିନା ଏକା ନିକେ, ଚା ପିଇ ସାରଲା ପରେ ଏକା ମୁଇଁ କପଡ଼ା ଚେଞ୍ଜ କରବି, ନାଇଁ ହେଲେ ନାଇଁ କରେ ତା। ତ ଚା ମୋର୍ ବନା ଚାଲିଛେ। ମତେ ଦେଖିକିନା ଖୁବ୍ ଲୋକ୍ ହସୁ ବି ଥିବେ, କାଣା ହେଇଗଲା ନା, ପାଗଲି ପୁଗଲା ହେଇଗଲା ନା ବୋଲି ଭାବୁଥିବେ। ବାକି ମୁଇଁ ହେଲେ କାଣା କରବି, ଚା କେ ତ ଦେଖିକିନା ମୁଇଁ ଏତେ ଲୁଭ, ଆଉ ଛାଡ଼ି ବି ନାଇଁ ପାରବା ଚା କେ। ତ ମୋର୍ ଏନ୍ତା ଚା କିଏ କିଏ ଚା ପସନ୍ଦ କରସନ୍ ବେଶୀ, ମତେ କମେଣ୍ଟରେ କହବ। ତ ମୁଇଁ ଏକା ଜଣେ କି ସମସ୍ତେ ବି ଚା ପସନ୍ଦ କରସନ୍ ବହୁତ? ଆଉ ତ ଚା ଏଇଟା ମୋର୍ ହେଇଗଲାନ, ଚା ମୁଇଁ ଏବେ ପିଇମି, ତାପରେ ଯାଇକିନା ମୋର୍ ଯାହା ଘରର୍ କାମ୍ ଥିବା ମୁଇଁ ସବୁ କରମି। ତ ମୁଇଁ ନିକେ ମୁସ୍କାନକେ ନେବାର୍ ଆଗରୁ ଏଇଟା 1-2 ବଜାରୁ ନିକେ ଟିକେ ଖରା ତ ନାଇଁ ହଉଥି, ବାକି ନିକେ ଏନ୍ତି ଟିକେ ମୁସମୁସି ଖରାରେ ବି ନିକେ ବହୁତ ଖରା ଚିଉଁଥିଲା। ତ ସେ ଟାଇମରେ ମୁଇଁ ଖରାରେ ନିକେ ଟିକେ ଆମୁଲ ମାନକେ ନିକେ ଶୁଖେଇ ଦେଇଛେଁ। ତ ଆମୁଲ ମାନେ କାଣା ହେସି, ଟିକେ ବର୍ଷା ଦିନିଆ ଟିକେ ପେଚ୍ ପେଚ୍ ଗଲା ଭଲିଆ ହେସି, ନୁନ୍ ଲାଗିଥିସି ଯେ ପାଏନ୍ ଫାଟି ଗଲା ଭଲିଆ। ତ ମୁଇଁ ତାକେ ନିକେ ଦୁଇଟା ଚୁମୁଡ଼ିରେ ନିକେ ଏନ୍ତି ଫେଲେଇକିନା ନିକେ ଶୁଖେଇ ଦେଇଛେଁ। ଆଉ ନିକେ ସେ ଶୁଖିଗଲା ପରେ ନିକେ ଟିକେ ଟାନ୍ ଟାନ୍ ହେଇଯାଇଛେ ଏଇଟା। ଆସଲା ପରେ ଶାଢ଼ୀ ସୁଢ଼ା ସବୁ ଚେଞ୍ଜ କରିଦେଲି, ଡବା ଡୁବି ଆନଲି। ଆଉ ଆମିଲ ମାନକେ ନିକେ ଫାପରି ଫାପରି କିନା ଭରି ଦଉଛେଁ। କାଏଁ ଯେ ବୋଇଲେ ଗୁଟେ ଗୁଟେ ଆମିଲରେ କାଣା ହେସି, ଟିକେ ସୁରି ସୁରା ଟିକେ ଲାଗିଗଲା ଭଲିଆ ହେସି। ଆଉ ଇ ଆମିଲ କାଣା କି କଞ୍ଚା ଆମର ଆମିଲ ନାଇଁ ସେ ଏଇଟା, ଏଟା ମିଠା ଆମର ଆମିଲ। ତ ସେଟା ନିକେ ଟିକେ ସୁରି ଲାଗଲା ଭଲିଆ ବି ହଉଛେ। ବାକି ନୁନ୍ ପାଏନ୍ରେ ଏକା ମୁଇଁ ଦେଇଛେଁ, ତଥାପି ଗୁଟେ ଗୁଟେ ଲାଗିଯାଇଛେ। ତ ମୁଇଁ ନିକେ କେତେଟା ଫିକି ଫୁକା ଦେଇକିନା ତାକେ ଫାପଡ଼ି ଫୁପରା କିନା ନିକେ ଡବାରେ ଭରି ଦଉଛେଁ। ତ ହେଆଡ଼େ ନିକେ ମୋର୍ ରନ୍ଧା ଘରର ଝରକା ଅଛେ, ହେଆଡ଼େ ନିକେ ଭିତର୍ ଆଡ଼ୁ ଯାହା ଖୁରିକିନା ବାସନ କୁସନ ଥିବା ମାଜବାର୍ ଲାଗି, ତ ହେଆଡ଼ୁ ନିକେ ମୁଇଁ ଧରି ଆନିକିନା ହେ ବାହାରେ ଏକା ମୋର୍ ମଜାମୁଜି କରସି। ଆଉ ଭିତରେ ତ ସୁବିଧା ନାଇଁ ନା ମୋର୍ ମଜାମୁଜି, ଭିତରର୍ କିଛି ଏନ୍ତି ସୁବିଧା ନାଇଁ ନା, ତ ବାହାରେ ଏକା ଏଟା ମୋର୍ ମଜାମୁଜି କରସି। ଆଉ ବାହାରେ ଏକା ନିକେ ଏଟା ମୁଇଁ ଦୁଆରେ ଶୁଖେଇ ଦେଇଛେଁ ଆମିଲ୍ ଟିକେ। ଆଉ ନାନୀ ବି ନିକେ ମୁଗ୍ ଟିକେ ଶୁଖେଇଛନ୍। ମୁଗ୍ କେଁ କାଜେ ଜଲ୍ଦି ଟିକେ ସୁରି ଲାଗିଯାଏସି, ଆମିଲ୍ ବି ବହୁତ ଜଲ୍ଦି ସୁରି ଲାଗିଯାଏସି। ତ ଏତାକେ ନିକେ ମୁଇଁ ଶୁଖେଇ ଶୁଖା ଦେଇଛେଁ। ଆଉ ଗୁଟେ ଡବାରେ ବି ଧରି ଆନିକିନା, ଇ ଡବାରେ ତ ପେକ୍ ହେଇଗଲା, ଆଉ ଗୁଟେ ଡବା ଧରି ଆନବି ଆଉ ସେନ ବି ନିକେ ଭରିଦେମି। ଆଉ ମୁଇଁ ଗୁଟେ ଭୁଲ କାମ କେନ୍ଟା କରିଦେଇଥିଲି କି ନିକେ ଗୁଟେ ଷ୍ଟିଲ୍ ଡବାରେ ନିକେ ମୁଇଁ ଭରି ଦେଇଥିଲି ସବୁ ଆମିଲ୍ ଯାକ। ତ ସେ ଷ୍ଟିଲ୍ ଡବାରେ କାଣା ହେଲା, ଇ ନୁନ୍ ଆମିଲେ ତ ସେ ଷ୍ଟିଲ୍ ଡବାକେ ସବୁ ଚରି ଦେଇଛେ। ଆଉ ଟିକେ କଣା ହେବାର୍ ଲାଗି ଯାଉଥିଲା, ବାକି ନେଇ ହେଇପାରେ, କଣା ହେବାର୍ ଲାଗି ଯାଉଥିଲା। ବାକି ଆଉ ଯଦି ମୁଇଁ ନେଇ ଦେଖିଥିତି ବେଲେ ସେ ଷ୍ଟିଲ୍ ଡବା ଏତେ ବଢ଼ିଆ, ଏଟା ଷ୍ଟ୍ରଙ୍ଗ ଷ୍ଟିଲ୍ ଡବାଟେ, ପୁରା କଣା ହେଇଯାଇଥିତା। ବେଲେ ଜଲ୍ଦି ଟିକେ କଲଙ୍କ ଲାଗିଯାଏସି, ଜଙ୍କ ଲାଗିଯାଏସି ଷ୍ଟିଲ୍ ଡବା ମାନକେ। ତ ଏଇଟା ମୁଇଁ ନିକେ କେଡ଼େ ବଡ଼ ଭୁଲଟେ କରିଦେଇଥିଲି ବୋଲିକିନା ସାଙ୍ଗେ ସାଙ୍ଗେ ଭଲେ ମାଜି ମୁଜାକିନା ତାକେ ଶୁଖେଇ ଦେଇଛେଁ ବାହାରେ। ଆଉ ଏଇଟା ନିକେ ଗୋଟେ ପ୍ଲାଷ୍ଟିକ୍ ଡବାରେ ଭରି ଦେଇଛେଁ। ଭୁଲ ତ ଏନ୍ତା କେବେ ଜାନିକିନା ନାଇଁ କରେ, ବାକି ନିକେ ହଁ, ଜଲ୍ଦି ବାହାରେ ଟିକେ ଶୁଖାମି ଆଉ ଚେଞ୍ଜ କରିଦେମି ବୋଲତେ ବୋଲତେ ନିକେ ମୋର୍ ନିକେ ସେ ଖରା ମାସରୁ ଆମିଲଟା ରହିଗଲା ଯେ ସେ ଷ୍ଟିଲ୍ ଡବାରେ ସେଟା ଜଙ୍କ ଲାଗି ଯିବାକେ ଯାଉଥିଲା, ବଟ୍ ନେଇ ଲାଗଲା, ଯାହା ବି ହଉ। ତାପରେ ଏନ୍ତା କିଛି ଆମିଲ ମାନେ ମୁଇଁ ରଖି ରୁଖା ଦେଲି। ତାପରେ ଇନ ନିକେ ଅଗଲି ଗଲା, ଆଉ ଗୋଟେ ଡବା ଧରି ଆନିକିନା ଆଉ ଟିକେ ମୁଇଁ ଭରି ଭୁରା ଦେମି। ତ ଏନ୍ତା କରିକିନା ମୋର୍ ଖରା ନିକେ ଆଉ ଦିନେ କେବେ ଶୁଖେଇ ଦେମି ତା। ବାକି ନିକେ ଟିକେ ଯାହା ବି ଶୁଖିଗଲା ହେଟା ବଡ଼ କଥା ଏ। କାଏଁ ବେଲେ ଇଟା ଫେର୍ ଏନ୍ତି ଆମର୍ ଇଆଡ଼େ କାର୍ତ୍ତିକ, ମଗୁଶିର ବେଲେ ଆମିଲ ତୁନ୍ ତ ରନ୍ଧା ଇଟା ଚାଲିଥିବା ଏକା। ଯେବେ ପାଚଲା ମାଖନ୍ ପାଏବ, ଯେବେ ଖଡ଼ା ପାଏବ, ଯେବେ ଜାଣା ହେଲେ ଇଟା ଆମିଲ ଲଥା ଇଟା ସବୁ ଚାଲିଥିସି। ତ ଖଟା ଗୁଟେ ହେଲା ଇଟା ନିହାତି ଘରେ ଆମୁଲ ନାଇଁ ରଖଲେ ହୁଏନି ନା। ଫେର୍ ଆସବାର ବର୍ଷ ଆମୁଲ ମିଲବା ନାଇଁ ମିଲବା କିଛି ଗ୍ୟାରେଣ୍ଟି ନାଇଁ। ଗୁଟେ ବର୍ଷ ମିଲସି ତ ଆଉ ଗୁଟେ ବର୍ଷ ନାଇଁ ବି ମିଲେ। ତ ହେଥିର୍ ଲାଗି ନିକେ ଆମୁଲ ଟିକେ ରଖବାର୍ କାଜେ ପଡ଼୍ସି। ଆଉ ଇଟା ନିକେ ମିଠା ଆମୁଲ ଏ, ମିଠା ଆମୁଲକେ ଦେଖିକିନା ନିକେ ବଡ଼ମା ଗୁଟେ ଆସ୍ଲେ ଆଉ ଆମୁଲ ଟିକେ ମାଗୁଛନ୍ ଇଟା ଖାଇବାର୍ ଲାଗି। ଆଉ ମୁଇଁ ତାହାକେ ଆମୁଲ ଦେଇଦେଲି ଇଟା, ସେ ନଉଛନ୍। ଆଉ ସେ ନିକେ ଆମୁଲ ଦେଖିକିନା ସର୍ଦା ହେଇଯାଉଛନ୍। ଟିକେ ପରା ମାଗିଥିଲେ, ବାକି ମୁଇଁ କେତେ ଗୁରା ଦେଇଦେଲି ବୋଲି ସେ ସର୍ଦା ହେଇଯାଉଛନ୍। ତ ଏନ୍ତି କରିକିନା ମୁଇଁ ଆମୁଲ ମୁଲା ସବୁ ରଖିଦେଲି ବାହାରେ। ଆଉ ଯାହା ମୋର ବାହାରେ ଚୁମୁଡ଼ି ମାନେ ସବୁ ଥିଲା, ତାକେ ମୁଇଁ ଫାମ୍ପରି ଫୁମ୍ଫରା କିନା ରଖିଦେଲି। ଆଉ ବହୁତ କିଛି ମୋର ହେ ରଜେଇ ଫଜେଇ ଯାହା ଘରର୍ ଜିନିଷ୍ ମାନେ ବି ଶୁଖାବାର୍ ଥିଲା, ବାକି ମୁଇଁ କରି ନାଇଁ ପାରେ। ତ ଆଉ କେବେ କର୍ମି। ତ ଏନ୍ତା କରିକିନା ମୁଇଁ ଆମୁଲ ମୁଲା ସବୁ ରଖିଦେଲି ଆଉ ଘର୍ ଗଲି। ଘରେ ବି ବହୁତ ସାରା କାମ୍ ଅଛେ, କାମ୍ ତ ବିଲକୁଲ ଏକା ନାଇଁ ସରେ, ବହୁତ ସାରା କାମ୍ ଅଛେ। ତ ମୁସ୍କାନ ଦେଖ, ଏଇଟା ରାସ୍ତାରେ ନିକେ ପଡ଼ିଗଲା, ପଡ଼ିଗଲା ଯେ ତାର୍ ଗୋଡ଼େ ବାଜି ଯାଇଛେ, ବ୍ଲଡ୍ ବାହାରୁଛେ। ଆଉ ସେ ମତେ ଦେଖାଲା, ମୁଇଁ ତାକେ ମଲମଟେ କହିଥିଲି ଯେ ସେ ଯାଇକିନା ଲଗେଇ ହଉଛି ସେ ମଲମ। ଏତେ ସେରାଟା ଯେ ନିକେ ସେ ପୁରା ଏବେ ହିଟି ପଲେ ବି ନାଇଁ ଡରବାର୍ ନା, ଆଉ ନିକେ ସାଙ୍ଗେ ସାଙ୍ଗେ ମଲମ ଲଗେଇ ହଉଛି ଆଉ ସାଙ୍ଗେ ସାଙ୍ଗେ ସାଇକେଲ ଚଲେଇ ଯାଉଛି। ସାଇକେଲ ଚଲାବାର୍ ଲାଗି ଆଉ ତାର୍ ଆଉ ଛାଡ଼ି ନାଇଁ ପାରବାର୍ ନା ସେ। ଫେର୍ ଆସ୍ଲି ଘରେ, ଘରେ ଆଉ କାଣା କାମ୍ ସରବା କେଁ? କାମ୍ ଆଉ ସରସି କେଁ କେବେ? କାମ୍ ତ କେବେ ବି ନାଇଁ ସରେ। ତ ମୁଇଁ କାଁ କଲି, ଏ ପାଖେ ଯେତେ କପଡ଼ା ସବୁ ଥିଲା, ସକାଳ ଟାଇମ୍ରେ କପଡ଼ା ସବୁ ଘିଚି ଆନିକିନା ରଖିଦେଇଥିଲି। ତାପରେ ଏଇଟା ମୁସ୍କାନର ୟୁନିଫର୍ମ ମାନେ ସବୁ ତାର୍ ଯାହା କିଛି ଡ୍ରେସ୍ ପତ୍ର ସବୁ ଅଛେ, ତାର୍ ଗୋଟେ ସାଇଡ଼୍ରେ, ମାନେ ଗୋଟେ ତାର୍ ଏକ୍ସଟ୍ରା କପଡ଼ାର ଲାଗି ଗୋଟେ ବାସ୍କେଟ୍ ରଖିଦେଇଛେ। ହେନ ଯାହା ତାର୍ କିଛି ଛୋଟିଆ ମୋଟିଆ ୟୁନିଫର୍ମ, ତାର୍ କପଡ଼ା ଲତା ସବୁ ରଖିଦେସି ମୁଇଁ ତାର୍ଟା। ଆଉ ଆମର୍ ଭିତରେ ନିକେ ମୁଇଁ ତାର୍ଟା ନାଇଁ ମିଶାହେଁ। କାଏଁ ଯେ ନାଇଁ ମିଶାହେଁ ବେଲେ ସବୁ ପୁରା ମିଶିଗଲେ ନିକେ ତାକୁ ଖୁଜବା କାଜେ ବହୁତ ହଇରାଣ ଲାଗ୍ସି। ଆଉ ମୁଇଁ ତ ଟିକେ ଟିକେ ଖାଲି ଛନେ ପିନ୍ଧି ପିନ୍ଧିକିନା ଖାଲି ଯାଉଛେଁ ଆଉଛେଁ, ତ ଇ ଶାଢ଼ୀକେ ବି ଘଡ଼େଇ ଘୁଡ଼ାକିନା ମୁଇଁ ମୋର୍ କପଡ଼ା ରେକ୍ରେ ସବୁ ରଖିଦଉଛେଁ। ଆଉ କପଡ଼ା ଆଲନା ପୁରା ଭର୍ତ୍ତି ହେଇଯାଇଛେ କପଡ଼ା। ମତେ ଇ ଆଲନା ବି ବହୁତ ଛୋଟ୍ ହେଇଯାଉଛେ। ଆଲନା ଗୁଟେ ବି ବଡ଼ଟା ମତେ ଦରକାର ଅଛେ। ଆନବି କି ଏବେ ଗୁଟେ। ବାକି ନିକେ ଏନ୍ତି କରିକିନା ସବୁ କପଡ଼ା ଲତା ଚହତେ ଚହତେ ମୁଇଁ ରଖିଦେଲି ସନ୍ଧ୍ୟା ଟାଇମ୍ରେ। ଶାଢ଼ୀ ପଟା ସବୁ ଏନ୍ତି ଚହତେଇକିନା ରଖିଦେଲି, ଯାହା ବେଡସିଟ୍ ଫେଡସିଟ୍, ମୁସ୍କାନର ତାର୍ ସକ୍ସ ମୋଜା। ଛୁଆ ପୁରା ଆସିକିନା ନିକେ ପୁରା ଫିକିକିନା ପଲେଇ ଯାଏସି, ବିଲକୁଲ ଏକା ନିକେ କିଛି ନାଇଁ ଜାନେ ନା। ଆଉ ଯାହା ବେଡସିଟ୍ ଫେଡସିଟ୍ ମାନେ ସବୁ ଥିଲା, ସେଟା ବି ଆଜି ସକାଲେ ସଫା କରିଥିଲି, ଧୁଆ ଧୁଇ କରିଥିଲି। ତ ଏଇଟା ବର୍ଷା ଦିନେ କାଣା ହେସି କି 2 ଦିନ କି 3 ଦିନ ଭିତରେ ନିକେ ବେଡସିଟ୍ ସଫା ନାଇଁ କଲ ବେଲେ ଚିପ୍ ଚିପ୍ ଲାଗଲା ଭଳିଆ ଲାଗିଯାଏସି। ତ ନିହାତି ନିକେ 3 ଦିନେ ଥରେ ନିକେ ବେଡସିଟ୍ ଟିକେ ସଫା ନାଇଁ କରବ ବେଲେ ଭଲ୍ ନାଇଁ ଲାଗେ। ତ ମୁଇଁ ଏଇଟା ସକାଲେ ସଫା କରିଦେଇକିନା ଯାଇଥିଲି। ଆଉ ଏଇଟା ନିକେ ଶୁଖି ସାରିଲା ପରେ ତାକେ ଘୋଡ଼େଇ ଘୋଡ଼ାକିନା ଫେର୍ ନିକେ ଚହତିକିନା ରଖିଦଉଛେ। ତ ଏନ୍ତି କରିକିନା ମୋର୍ ସନ୍ଧ୍ୟା ଟାଇମ୍ଟେ ପଲାଲା। ଆଉ ମୋର୍ ଏନ୍ତା କିଏ କିଏ କାଣା ଏନ୍ତି ଘରର୍ କାମ୍ ହେସି, ମତେ କମେଣ୍ଟରେ କହବ। ତାପରେ ନିକେ ଇଟା ହେଲା ଆଉ ଗୋଟେ ବେଡସିଟ୍, ମାନେ ଦୁଇଟା ବେଡସିଟ୍ ସଫା କରିଥିଲି। ଗୋଟେ ଏଇ ପତଲା ପତଲା ବେଡସିଟ୍ ମାନେ କାଣା ହେସି, ରାତି ବେଲେ ନିକେ ଉଢ଼ବାର୍ ଲାଗି ବି ଭଲ୍ ଲାଗ୍ସି। ମୋଟା ବ୍ଲାଙ୍କେଟ୍ ଆଉ ଉଢ଼ି ହେବା କେଁ, ନାଇଁ ଉଢ଼ି ହୁଏ ନା, ତ ପତଲା ପତଲା ବେଡସିଟ୍ ଉଢ଼ବାର୍ ଲାଗି ବି ବହୁତ ହେଲ୍ପ ହେସି। ତ କାଲକେ ଅଛେ ଆମର୍ ୟୁନିଫର୍ମ ବାଣ୍ଟବାର୍ ଅଛେ। ତ କାଲି ଶୁକ୍ରବାର ଦିନେ ମୁଇଁ ୟୁନିଫର୍ମ ସବୁ ଇଟା ଛୁଆମାନଙ୍କର୍ ଲାଗି ବାଣ୍ଟବି। ତ ଗୋଟେ SHG ଆମକେ ଇଟା ୟୁନିଫର୍ମ ଦେଇଛନ୍। ତାପରେ ତ ପ୍ରତିବର୍ଷ ଆମର୍ ସେଣ୍ଟରର ଛୁଆମାନଙ୍କର୍ ଲାଗି ନିକେ, ପ୍ରି ସ୍କୁଲ ଛୁଆମାନଙ୍କର୍ ଲାଗି ୟୁନିଫର୍ମ ଆଏସି। ତ ଆମେ ନିକେ ଇଟା ୟୁନିଫର୍ମ ବଣ୍ଟନ କର୍ମୁ କାଲ୍‌କେ। ତ ଛୁଆମାନଙ୍କର ୟୁନିଫର୍ମ ଦେଖ, କେତେ ସୁନ୍ଦର ସୁନ୍ଦର ନୂଆ ନୂଆ ଡ୍ରେସ୍ ସବୁ ପିଙ୍କ ପିଙ୍କ କଲର। ଆଉ ମୋର୍ ସେଣ୍ଟରର ଯେତେଟା ଛୁଆ ସେତ୍କିଟା ୟୁନିଫର୍ମ ଇଟା ଆସିଛେ। ତ ମୁଇଁ ଇଟା କାଲ୍‌କେ ଯିମି ସେଣ୍ଟର ନେ, ବଣ୍ଟନ କର୍ମି ୟୁନିଫର୍ମ। ଆଉ ନିକେ ପରଦିନ ଶନିବାର ଦିନ ଯେନ୍ଟା ଯେ ଛୁଆମାନେ ପିନ୍ଧିକିନା ଆସ୍‌ବେ, ଛୁଆମାନେ ନିକେ ରେଡି ହେଇକିନା ଅଗଷ୍ଟ 15 ଦିନେ ତାଙ୍କର୍ ତ୍ରିରଙ୍ଗା ଝଣ୍ଡା ଧରିକିନା ଆସ୍‌ବେ। ଆଉ ସେଣ୍ଟରରେ ଆମେ ସେମାନକେ ସୁନ୍ଦର କିନା ନିକେ ଜାଣା କର୍ମୁ, ମୁଇଁ ଆଗକେ ଭିଡିଓରେ ଦେଖାମି। ତ ଆଜିର ଭିଡିଓ ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ଗୁଟେ ଲାଇକ୍, ସେୟାର, ସବସ୍କ୍ରାଇବ୍ ଟେ ସିଓର କରିଦେବେ। ଆଉ ଯଦି ନୂଆ ଅଛନ୍ ବେଲେ ମୋର୍ ଭିଡିଓକେ ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ। ତ ମିଲମା ଗୁଟେ ନୂଆ ଭିଡିଓରେ, ସେ ପତେ ମତେ ବିଦାୟ ଦିଅନ୍। ଟାଟା, ବାଏ ବାଏ।